Hello everyone, welcome back to my channel, Construction Tech Mistri channel. ଆଉ ଆଜି ଆମେ ଜାନମା ସେଣ୍ଟରିଂ। ତ ସେଣ୍ଟରିଂ ଆଉ ଜାନଲେ ସଟରିଂ ଯେନ୍ଟା, ଇଟା ସଟରିଂ ଅଛେ, ଆଉ ଯେନ୍ଟା କି ହରିଜେଣ୍ଟାଲ ଆମର ଅଛେ, ତ ଭର୍ଟିକାଲ ଥିବା। ଆଉ ଇନେ ଆମର ଯେନ୍ଟା ପ୍ଲେଟ୍ ସେଣ୍ଟରିଂ ଅଛେ, ଯେନ୍ଟା କି ପ୍ଲାଇବୋର୍ଡ ସେଣ୍ଟରିଂ କରାହଉଛେ। ତ କେନ୍ତା, ଯେନ୍ଟା କି ଆମର 13 ଇଞ୍ଚି ବିମ୍ ହାଇଟ୍ ଅଛେ, ଆଉ ମଝିରେ ଯେନ୍ଟା ଆମର 10 ଇଞ୍ଚି ହାଇଟ୍ ଅଛେ, 3 ଇଞ୍ଚି ହାଇଟ୍ରେ ଉଠିଛେ। ତ ଚାରିଆଡ଼େ ଯେ ଦେଖିପାରୁଛନ୍, ଯେନ୍ଟା ପୁରା ଓପନ୍ ଅଛେ, ଓପନ୍ରେ ଆମେ ପ୍ଲେଟ୍ ସେଣ୍ଟରିଂ କରିଛେ, ଗୁଟେ ଲାଇନ୍ରେ ଆଲାଇନମେଣ୍ଟରେ ସିଧା ଅଛେ, ଆଉ ବିମ୍ ଦେଇଛେ, ଆଉ ସାଇଡ୍ ବୋର୍ଡ ମାରିଛେ। ସାଇଡ୍ ବୋର୍ଡ ଯେନ୍ଟା ଆମେ କହେମା, ଆଉ ଭର୍ଟିକାଲ ଆଉ ହରିଜେଣ୍ଟାଲ କହେମା ସେଣ୍ଟରିଂ। ତ ଦେଖିପାରିଲେ। ତ ଚାଲ, ଇ ଟାଇପ୍ରେ ସେଣ୍ଟରିଂ କେନ୍ତା କରି କରାହଉଛେ ଆଉ କେନ୍ତା କରି ସେଣ୍ଟରିଂ କରିପାରମା, ଆଉ ବଲି କେତେଟା ଦଉଛେ, ଷ୍ଟେଜିଂ କେନ୍ତା କରି କରାହଉଛେ ଜାନମା। ସୋ ଏଭ୍ରିୱାନ୍, ପହେଲା ତ ଆମେ ବଲି ବନାମା, ବଲି ବନାଲା ପରେ ନାପେ ବନାମା। ତ ଯେନ୍ଟା କି 12 ଫୁଟ ହାଇଟ୍ ଅଛେ, ତାପରେ ଲାଫା ମାରମା, ଯେନ୍ଟା କି 12 ଫୁଟ 3 ଇଞ୍ଚ ହେବା। ତାପରେ ରନର୍ ପାଟି ଥିବା। ତ ଯେତେବେଲେ ଆମେ ମାରମା, ସେତେବେଲେ ଆମକେ ଭଲ୍ ରନର୍ ଦରକାର, ଭଲ୍ ପାଟି ଦରକାର, ଯେନେ କି ଆମେ 16-16 ନେ ମାରମା। ତ 4 ଫୁଟିଆ ପ୍ଲେ ଥିବା, 8 ବାଇ 4 ଫୁଟ ଥିବା। ତ 4 ଫୁଟ ଆମେ ତିନିଟା ରନର୍ ଦଉଛେ, ଯେନ୍ଟା କି ରାଫ୍ଟର ଦଉଛେ ଗୁଟେ। ତ ପ୍ଲେଟ୍ ସେଣ୍ଟରିଂରେ ଇ ସାଇଡ଼୍ରେ ଯେନ୍ଟା କି ଗୁଟେ ଲାଇନ୍ରେ ଯେନ୍ଟା କି ଆମର୍ ଫେସ୍ ଥିବା, ଧାର୍ ଥିବା, ତ ସେ ହିସାବେ କର୍ମା। ତ ପହେଲା ତ ଯେନ୍ଟା ରନର୍ ମାରମା, ରନର୍ ଫେସ୍ରେ ଆମେ ମାରମା, ଯେନ୍ଟା କି ଜଏଣ୍ଟରେ ଆମେ ରନର୍ ମାରମା। ଆଉ ରନର୍ ଯଦି ଅଧିକା ଅଛେ ବୋଲେ ମଝି ବି ଆମେ ଦେଇପାରମା। ତ ସେଣ୍ଟର ସେଣ୍ଟର ପାଟି ବି ଦେଇପାରମା ଆଉ ରନର୍ ବି ଦେଇପାରମା, ଯେନ୍ଟା କି ରାଫ୍ଟର କୁହାହଉଛେ। ଆଉ ଦେଖିପାରୁଛ, ଇ ଟାଇପ୍ରେ ଆମେ ସେଣ୍ଟରିଂ କର୍ମା ଆଉ ଜଏଣ୍ଟ ମିଶାମା। ତ ଜଏଣ୍ଟ ମିଶାବା ଲାଗି ଆମକେ ରନର୍ ଦରକାର ଆଉ ଭଲ୍ ସାଇଜ୍ ରନର୍ ଦରକାର। ତ ଦେଖମା, ଜଏଣ୍ଟ ଯେନ୍ଟା ଥିବା, ଜଏଣ୍ଟ ନେ ଖିଲା ମାରମା ଆଉ ପ୍ଲେ। ସୋ ଗାଇଜ୍, ଦେଖିପାରିଲେ, ଏତ୍କି ଦୂର ଦେଖିଲେ, ଭିଡ଼ିଓ ଭଲ୍ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବା ଆଗକେ ନାଇଁ ଭୁଲବେ। ତ ଆଗକେ ରଡ୍ ବନ୍ଧା ଦେଖମା କି କ୍ୟାଣ୍ଟିଲିଭର ବିମ୍ କେନ୍ତା କରି ବନ୍ଧା ହଉଛେ, ରଡ୍ କେନ୍ତା କରି ବନ୍ଧା ହଉଛେ, ସ୍ଲାବ୍ କେନ୍ତା କରି ବନ୍ଧା ହଉଛେ, L4, L5ରେ କେନ୍ତା କରି ବନ୍ଧା ହଉଛେ, ଇ ସବୁ ଜାନମା। ତ ଜାନବାର୍ ଲାଗି ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆଗକେ, ଆଉ ଇ ଟାଇପ୍ର କନଷ୍ଟ୍ରକ୍ସନ୍ ଲାଇନ୍ର ଭିଡ଼ିଓ ଦେଖିପାରମା ଆଉ କାମ ଶିଖିପାରମା। ସୋ ଗାଇଜ୍, ଦେଖିପାରିଲେ, ତ ଏଇ ବିମ୍ ଯେ ଦେଖୁଛେ, ଯେନ୍ଟା କି ଆମର ଲେଫ୍ଟ ସାଇଡ଼୍ର ଭିଜୁଆଲ୍ ଫଟୋ ଅଛେ, ଭିଡ଼ିଓ ଚାଲିଛେ, ତ ସେ ସାଇଡ଼୍ର ଯେନ୍ଟା ଆମର ଇ ରୁମ୍ର, ସେ ରୁମ୍ର ସେଣ୍ଟରିଂ ଆମର ଇଟା ଚାଲିଛେ। ତ ଦେଖିପାରିଲେ, ଯେନ୍ଟା କି ଆମର ପ୍ଲେ GL play ଅଛେ, ଆଉ GL play ଆମେ ସେଣ୍ଟରିଂ କରୁଛେ। ତ GL ପ୍ଲେରେ ଷ୍ଟ୍ରଙ୍ଗ ହେସି, ଆଉ ପ୍ଲେ ନାଇଁ ଲେଦେ ନା, ଯେନ୍ଟା କି 30 କିଲୋ ବେଲା। ତ ଆମର 30 କିଲୋ କେଜି ଅଛେ ଗୁଟେ ପ୍ଲାଇରେ, ଆଉ 4 ଫୁଟ ବାଇ 8 ଫୁଟ ତାର୍ ଇଟା ଅଛେ, ତାର୍ 1 ସ୍କୋୟାର ଫୁଟ ଯେନ୍ଟା କି ଆମର 32 ସ୍କୋୟାର ଫିଟ୍ ବାହାରିସି। ସୋ ଗାଇଜ୍, ଦେଖିପାରିଲେ।